ହାଇ ଫ୍ରେଣ୍ଡସ୍, ଜୁହାର। Welcome to my channel Tulsa Sambalpuri vlog. ଆଉ ଆଶା କରୁଛେଁ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ ଭଲସେ ଥିବେ। ତ ନନୀକେ ଘରକେ ନେଲା ବାଦ ମୁଇଁ ଆଉ କିଛି ନନୀଟା ଭିଡ଼ିଓ ନାଇଁ ବନେଇ କି ଘରଟା ବି କିଛି ନାଇଁ। ସିଧା 21 ଦିନ ବାଦ ଯେନ୍ ଛିତକିଆ ଉଡ଼ାଲି ହେଟା ଭିଡ଼ିଓ ବନେଇଛେଁ ଯେ ସେଟା କାଲକା ଦେମି, ଆପଣମାନକେ ଦେଖବେ। ଆଉ ହେତର ଲାଗି ଆଜକା ଚାଲୁନ୍ ନର୍ସିଂ ହୋମ୍ ଟିକେ ବୁଲିଦେମା ଆଜ୍, କେନ ଅଛେ, କେନ୍ତା ଅଛେ। ତ ଏଇଟା ହଉଛେ ଦେଖୁନ୍ ରାସ୍ତା ଫ୍ରେଣ୍ଡସ୍, ଆସବାରଟା ସିଆଡ଼ୁ। ଆଉ ବାହାରର ଲୋକେସନ୍ ଏନ୍ତା କେତେ ବଢ଼ିଆ, ପୁରା ଗଛ୍ ମାନେ ଜଗେଇଛନ୍, ପୁରା ସଜେଇ ସଜେଇ ଗମଲା ମାନେ ବି ରଖିଛନ୍। ଆଉ ଯେନ୍ ଦିନ ନନୀ ହେଲା 5 ତାରିଖ, ଇ ମେଡିକାଲଟା ବି ମାନେ ଓପନିଂ କଲେ, ତ ହେତର ଲାଗି ହେଟା ବି ଦେଖେଇ ଦଉଛେଁ, ପାଖେ ମେଡିକାଲ ବି ଅଛେ। ଆଉ ବୋର୍ଡରେ ତ ଦେଖିଲେ ଆପଣମାନେ, ସରୋଜିନୀ ନର୍ସିଂ ହୋମ୍ ବିଜେପୁର ମାଉସୀ ମା ଘର ପାଖେ ବୋଲି ଲେଖା ହେଇଛେ। ହେନିକି ଆଇଲେ ପଚରାଲେ ବି ଆପଣମାନେ ଜାନିପାରବେ। ତ ଇଟା ହଉଛେ ଭିତର, ଦେଖୁନ୍, ଇଟା ଏଣ୍ଟ୍ରି କଲେ ଇନ ଇଟା ରିସେପସନ୍ ଏ। ଇଟା ରିସେପସନ୍ଟା ଦେଖୁନ୍, କେତେ ବଢ଼ିଆ ଉପର ଯିବାର୍ ଲାଗି କେତେ ବଢ଼ିଆ ସଜା ବି ହେଇଛେ। ଦେଖୁନ୍, ଏଟା ପୁରା ଆପଣମାନକେ ଆଇଲେ କିନି ଏନ୍ତା ନାଇଁ ଲାଗେ ଯେ ହସ୍ପିଟାଲ ଅଛୁଁ କି ନର୍ସିଂ ହୋମ୍ ବୋଲିକିରି, ଗୁଟେ ଫାଇଭ୍ ଷ୍ଟାର ହୋଟେଲକେ ଆସିଛୁଁ ବାଗିର୍ ଲାଗ୍ବା। ହେନ୍ତା ପୁରା ସଜା ହେଇଛେ ଆଉ ହେନ୍ତା ରଖା ହେଇଛେ ଆଉ ଲାଇଟ୍ ମାନେ ବି ହେନ୍ତା ଲାଗିଛେ ଯେ ଆପଣମାନେ ଦେଖିଲେ ସତେ ବିଲକୁଲ ବି ନାଇଁ ଲାଗେ ଯେ ନର୍ସିଂ ହୋମ୍ କି ମୁଇଁ ଏନିକେ ଟ୍ରିଟମେଣ୍ଟ ନେବାର୍ ଲାଗି ଆସିଛେଁ। ତ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଇଟା ହଉଛେ ଲବି ଏରିଆ ଫ୍ରେଣ୍ଡସ୍, ଆଉ ଇଟା ହଉଛେ ଜେଣ୍ଟସ୍ ଆଉ ଲେଡିଜ୍ ଟଏଲେଟ୍ ଇନ ଅଛେ। ଆଗକେ ଯେତେବେଲେ ସମସ୍ତେ ଜାନବେ, ପେସେଣ୍ଟ ଆସବେ ଇନ ବସା ଉଠା କରବାର୍ ଲାଗି, ଇ ଜାଗାଟା ଏ ଲବି ଏରିଆ। ଆଉ ଇଟା ଲେଫ୍ଟ ସାଇଡ୍ ଅଛେ ଫ୍ରେଣ୍ଡସ୍ ଡ୍ୟୁଟି ରୁମ୍, ଯେନ୍ଟା କି ଷ୍ଟାଫ୍ ରୁମ୍। ଇନ ନର୍ସ ମାନେ ରାତି ରହେସନ୍ ବେଲେ ଡ୍ୟୁଟି ଯାହାର ଯେନ୍ତା ପଡ଼୍ସି, ଯାହାର ଦିନେ ଯାହାର ରାତି, ଏଟା ତାକର୍ ରୁମ୍ ଏ, ଡ୍ୟୁଟି ରୁମ୍, ଷ୍ଟାଫ୍ ରୁମ୍। ଆଉ ଆଗକେ ଯିମା, ଚାଲୁନ୍ ଦେଖାମି। ଇଆଡ଼େ ଅଛି ରାଇଟ୍ ସାଇଡ୍ ଏଟା ଦୁଇଟା କେବିନ୍, ଯେନ୍ଟା କି ଦେଖି ପାରୁଥିବେ। ଆଉ ଉପରେ ଦେଖୁନ୍ କେନ୍ତା ଲାଇଟ୍ ମାନେ ଜଲୁଛେ, ମସ୍ତ ଲାଗୁଥିଲା। ରାତି ତ ହେଦିନ ଆଇଲୁ ଯେ ସତେ ଫାଇଭ୍ ଷ୍ଟାର ହୋଟେଲକେ ଆସୁଛେଁ ବାଗିର୍ ଲାଗୁଥିଲା ମତେ। ହେତେ ଦରଦରେ ବି ଥିଲି, ଫିର୍ ବି ମୁଇଁ ଟିକେ ସବୁ ଦେଖି ପକେଇଥିଲି। ତ ହେଟା ଗୁଟେ ହେଲା କେବିନ୍, ଇଟା ଗୁଟେ କେବିନ୍ ଦେଖୁନ୍। ଆଉ ଇଟା ହଉଛେ ଫ୍ରେଣ୍ଡସ୍ OPD, ଦେଖି ପାରୁଥିବେ ଆପଣମାନେ, ଲେଖା ହେଇଛେ। ଆଉ ଇଟା ହଉଛେ କେବିନ୍ ନମ୍ବର 2 ଫ୍ରେଣ୍ଡସ୍, ଯେନ୍ଟା କି AC quarter, AC ଲାଗିଛି ଇନ। ଆଉ ମତେ ପହଲା ଯେତେବେଲେ ଆଡମିଟ୍ କଲେ, ଇନ ହିଁ ଆଡମିଟ୍ କଲେ, ଚେକିଂ ଫେକିଂ ସବୁ କରବାର୍ ଲାଗି, ଚେକ୍ କରବାର୍ ଲାଗି, ଛୁଆ କେନ୍ତା ଅଛି କାଣା, ଇନ ହିଁ ରଖିକିରି ମତେ ଚେକ୍ କରିଥିଲେ, ସ୍ଲାଇନ୍ ଲାଗିଥିଲା BP control କରବାର୍ ଲାଗି। ତାରପରେ ଇନୁ ହେଇକିରି ମତେ ସିଫ୍ଟ କଲେ ଅପରେସନ୍ ଥିଏଟର ନିକେ, ଯେତେବେଲେ CS କରାହେଲା। ତ ଏଇଟା ପୁରା ସିଧା ସାମ୍ନା ଦିଶୁଥିବା ଦେଖୁନ୍, ଅପରେସନ୍ ଥିଏଟରରେ ପୁରା ଚକ୍ ଚକେଇ ଯାଉଛେ। ନର୍ସିଂ ହୋମ୍ ଏବେ ଏବେ ବନିଛେ କିନି, ପୁରା ମସ୍ତ। ଆଉ ଏଇଟା ରାଇଟ୍ ସାଇଡ୍ ଗୁଟେ କେବିନ୍ ଅଛେ, ବେଲେ ୱାର୍ଡ ରୁମ୍, କେବିନ୍ ବୋଲଛେଁ, ସରି। ଆଉ ଇନ ଅଛେ ଚାରଟା ବେଡ୍ ଫ୍ରେଣ୍ଡସ୍, ଆଉ ଇନ ବି ଆଟାଚ୍ ଅଛେ ଲାଟ୍ରିନ୍ ବାଥରୁମ୍ ଦୁଇଟା। ଦେଖୁନ୍, ଏତେ ସାଫ ସଫାଇ କିନି, ପୁରା ଦିନେ ବି ତିନ୍ ଥର ଚାର୍ ଥର ସଫା କରୁଛନ୍ ନା, ଆଉ ରାତି ବି ପୁରା ଡ୍ୟୁଟି ଲାଗିଛେ ନା ସାଫ ସଫାଇ କରବାର୍। ଆପଣମାନେ ଦେଖିକିରି ଜାନି ପାରୁଥିବେ, କେହିନି ଆଡ଼େ କିଛି ଏନ୍ତା କଚରା ନି କି ପୁରା ସବୁ ଆଡ଼େ ପୁରା ଚକଚକେଇ ଯାଉଛେ। କହିଲି ପରେ, ପୁରା ଫାଇଭ୍ ଷ୍ଟାର ହୋଟେଲ ଫେଲ୍ ଏ। ତ ଏନ୍ତା ଜାଗାରେ ଟ୍ରିଟମେଣ୍ଟ ନେଲେ ବି ଇ ଲୋକ୍ ବି ସାଫ ସୁତରା, ଇନଫେକ୍ସନ୍ ଫ୍ରି, ସେ ଛୁଆ ବି ଇନଫେକ୍ସନ୍ ଫ୍ରି। ତ ଇନୁ ଅପରେସନ୍ ଥିଏଟରନୁ ବାହାର କଲା ପରେ, ବାହାରଲେ କି ରାଇଟ୍ ସାଇଡ୍ନୁ ଏଇଟା ଗୁଟେ ଅଛେ ଦେଖୁନ୍, ଏଇଟା ଗୁଟେ ୱାର୍ଡ ରୁମ୍ ଏ, ଯେନ୍ଟା କି ଇନ ମୁଇଁ ଆଡମିଟ୍ ହେଇଛେଁ ଏଇଟା ପହଲା। ଆଉ ଏଇଟା ଆଜ୍ ଲାଷ୍ଟ ଦିନେ ଆମେ ବାହାରବାର୍ ଲାଗି ଏଇଟା ରେଡି ଷ୍ଟେଡି ହଉଥିଲୁ। ତ ଆଜିର୍ ଭିଡ଼ିଓଟା ଏଇଟା ଫ୍ରେଣ୍ଡସ୍, କାଲକା ଦେଖମା 21 ନମ୍ବର ଦିନ ଯେନ୍ ଛିତକିଆ ଉଡ଼ାଲି, କାଲିର ବ୍ଲଗ୍ରେ ହେଟା ଦେଖାମି ମୁଇଁ। ତାରପରେ ରେଗୁଲାର ଏତକର ଯେନ୍ଟା ଇହାଦେର୍ ଭିଡ଼ିଓ ମାନେ ଡାଲମି। ତ ଏଇଟା ଫିର୍ ଘାଏ ଦେଖେଇ ଦଉଛେଁ ଆପଣମାନକେ, ଏଇଟା ବାହାରେ ଦେଖୁନ୍। ତ ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ।